ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକ ବୁଡ଼ି ଅଞ୍ଚଳ ଚାଷୀମାନକର୍ ପିଛା ନି ଛାଡ଼ବାର୍ ଧାନ ବିକ୍ରି ସମସ୍ୟା। ଜୁଲାଇ ମାସ ଆସଲାନ, ରବି ଧାନ ବିକି ନି ହେଇପାରନ୍ ବେଲେ କେଭେ ବିକବେ? ସରକାରର ସ୍ୱତନ୍ତ୍ର ଅନୁମୋଦନ ପରେ ଚାଷୀମାନକର୍ ପଞ୍ଜୀକରଣ ହେଲା, ଟୋକନ ଆସଲା, କିନ୍ତୁ ଇ ଯୋଗାଣ ବିଭାଗ ଚାଷୀମାନକର୍ ଭାବନା ସାଙ୍ଗେ ଖେଲ୍ ଖେଲୁଛେ ବଲି ଲାଗଲାନ। ବୁଡ଼ି ଅଞ୍ଚଳ ଚାଷୀଙ୍କର ଧାନ ଘିନବାର୍ ଲାଗି 25,000 କୁଇଣ୍ଟାଲର ଟାର୍ଗେଟ ମାଗିଥିଲା ଝାରସୁଗୁଡ଼ା ଜିଲ୍ଲା ପ୍ରଶାସନ। ହେଲେ ଯୋଗାଣ ବିଭାଗ ପଠେଇଛେ 11,000 କୁଇଣ୍ଟାଲର ଟାର୍ଗେଟ। କମ୍ ଟାର୍ଗେଟ ଆସିଛେ ଯେ 827 ଜଣ ପଞ୍ଜୀକୃତ ଚାଷୀମାନକର୍ ଭିତରୁ 401 ଜଣ ଟୋକନ ନି ପାନ୍। ଇ ଜୁଲାଇ ମାସ ହେଲାନ, ଟୋକନ ନି ପାନ୍ ବେଲେ କେଭେ ଟୋକନ ପାଏବେ, କେଭେ ଧାନ ବିକବେ ବୋଲି ଚାଷୀମାନେ ପ୍ରଶ୍ନ କରିଛନ୍। ଆଉ ଆଏଜ୍ ଝାରସୁଗୁଡ଼ା ଜିଲ୍ଲାପାଲ ଅଫିସକେ ଆସିକରି ଗୁଟେ ଦାବି ପତ୍ର ଦେଇଛନ୍ କି ସରକାର ତାଙ୍କର ଧାନ ଘିନୁ, ସବୁ ବୁଡ଼ି ଧାନ ଘିନୁ, ଆଉ ସବୁଦିନେ ଘିନୁନ୍ ବୋଲି। ଶୁନୁନ୍ ଚାଷୀମାନେ କାଣା କହୁଛନ୍ ଯେ। ଦେଖୁନ୍, ରାଜ୍ୟ ସରକାର ବହୁ ବିଳମ୍ବରେ ଗୋଟେ ମାନବିକତା ଦୃଷ୍ଟିକୋଣରୁ ଆମର ହୀରାକୁଦ ବୁଡ଼ି ଅଞ୍ଚଳର ଯେ ଚାଷୀମାନେ ଆମେ ଚାଷ କରୁଥିଲୁ, ତାଙ୍କର ଲାଗି ସ୍ପେଶାଲ ଅନୁମତି ଦେଲେ ଏବଂ 2 ଦିନ ଭିତରେ ରେଜିଷ୍ଟ୍ରେସନ କରବାର ଲାଗି କହିଥିଲେ। ତ ଆମର ଖାସ କରି ଲଖନପୁର ବ୍ଲକରେ ଟୋଟାଲ 826 ଜଣ ରେଜିଷ୍ଟ୍ରେସନ କରିଥିଲେ ଏବଂ ସେଇ ତଥ୍ୟଟା ଜିଲ୍ଲା ପ୍ରଶାସନ ଆଡ଼ୁ ରାଜ୍ୟ ସରକାରକେ ପଠା ହେଇଥିଲା। 826 ଜଣ ଚାଷୀଙ୍କର ପାଖାପାଖି 25,000 କୁଇଣ୍ଟାଲ ଧାନ ସେମାନେ ଟାର୍ଗେଟ ମାଗିଥିଲେ। କିନ୍ତୁ ଦୁଃଖର କଥା ଯେ ବର୍ତ୍ତମାନ ସୁଦ୍ଧା 827ରୁ ମାତ୍ର 426 ଜଣଙ୍କର ଫାର୍ଷ୍ଟ ଫେଜରେ ଟୋକନ ଆସିଛେ ଏବଂ ବାକି 401 ଜଣଙ୍କର ନାଇଁ ଆସି। ଯେ 426 ଜଣଙ୍କର ଆସିଛେ, ମାତ୍ର 11,000 କୁଇଣ୍ଟାଲ ସେମାନେ ଟାର୍ଗେଟ ଦେଇଛନ୍। କିନ୍ତୁ ଆମେ ମାନେ ଯେ ରେଜିଷ୍ଟ୍ରେସନ କରିଥିଲୁ, ମୋର ନିଜରଟା କନକପୁରା ପ୍ୟାକ୍ସରେ ରେଜିଷ୍ଟ୍ରେସନ ହେଇଥିଲା, କିନ୍ତୁ ମୋର ଟୋକନ ନାଇଁ ଆସି। ନିଶ୍ଚିତ ରୂପେ ଆମର ଧାନ ବିକବାର ସମସ୍ୟା ସମସ୍ତଙ୍କର ଅଛେ। ଆଗରୁ ତ ସମସ୍ୟା ଥିଲା, ଗତ ବର୍ଷ ବି ସମସ୍ୟା ଥିଲା। ଇ ବର୍ଷ ଆମର ମାର୍ଚ୍ଚ ମାସୁ ଆମେ ସରକାରକେ ଆବେଦନ କରିଥିଲୁ ଆମର ଧାନ କିଣା ଯାଉ ବୋଲିକରି, କିନ୍ତୁ ଜୁନ୍ ମାସ ତକ୍ ସରକାର ଚୁପ୍ ରହିଲେ। ଜୁନ୍ ମାସେ ଗୋଟେ ଚିଠି, ଜୁନ୍ 10 ତାରିଖ ଗୋଟେ ଚିଠି କଲେ ଯେ ଆମର ଧାନ କିଣା ଯିବା। ଠିକ୍ ଅଛେ, ଧାନ କିଣା ଯିବା ବୋଲି ଆମେ ହଁ କହିଲୁ। ଆଉ ତାରପରେ ଆମର ଘର ଘର ସର୍ଭେ କରାଗଲା। 981 ଜଣଙ୍କର ଘରକେ ସର୍ଭେ କରାହେଲା। ଆଉ ସେ ଭିତରେ 827 ଜଣଙ୍କର ରେଜିଷ୍ଟ୍ରେସନ କରାହେଲା। ରେଜିଷ୍ଟ୍ରେସନ କରାହେଲା ପରେ ଏବେ ଯେନ୍ ଟୋକନ ଆସୁଛେ, ଟୋକନ ଆସିଛେ 426 ଜଣଙ୍କର, 401 ଜଣଙ୍କର ଛାଡ଼ି ଦିଆ ହେଇଛେ। ମାନେ ଚାଷୀ ସମସ୍ତେ ସମାନ, କେନ୍ସି ଚାଷୀ ବଡ଼ ନୁହେଁ କି କେନ୍ସି ଚାଷୀ ଛୋଟ ନୁହେଁ, ସମସ୍ତେ ପରିଶ୍ରମ କରି କମେଇଛନ୍, ସମସ୍ତେ ଖର୍ଚ୍ଚା କରିଛନ୍। ଯଦି 426 ଜଣଙ୍କର କିଣା ହେବା, 401 ଜଣଙ୍କର କାଏଁ ହେଲା କିଣା ନାଇଁ ହେବା, ତାର ଜଷ୍ଟିଫିକେସନ ଆମକୁ ଦରକାର। ତାରପରେ 25,000 କୁଇଣ୍ଟାଲ ଚାଷ ଆମର ଧାନ ଟୋକନ ଟାର୍ଗେଟ ଦରକାର ଆମକୁ, କିନ୍ତୁ ଦିଆ ହେଇଛେ 11,000 କୁଇଣ୍ଟାଲ। ଆଉ ଯେନ୍ 14,000 କୁଇଣ୍ଟାଲ ଧାନ ଆମକୁ ଟାର୍ଗେଟ ଦରକାର ଅଛେ, ସେ ଟାର୍ଗେଟ ବି ଦିଆଯାଉ। ଆଉ ଯେନ୍ 401 ଜଣ ଚାଷୀ ବାକି ରହିଛନ୍, ତାଙ୍କର ଲାଗି ବି ଧାନ କିଣବାର ବ୍ୟବସ୍ଥା କରାଯାଉ।